ହ୍ୟାଲୋ ଫ୍ରେଣ୍ଡ, ତ ଚାଲ ଆମେ ଦେଖମା ସୁଭଦ୍ରା ଯୋଜନା କେନ୍ତା କରି ଆମେ ଆବେଦନ କର୍ମା। ତ ଯେନ୍ ମାନେ ବି ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ ନାଇଁ କରବାର୍, ସେମାନେ ପ୍ଲିଜ୍ ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରୁନ୍ ଆର୍ ତାର୍ ପାଖରେ ଥିବା ବେଲ୍ ଆଇକନ୍ କେ କ୍ଲିକ୍ କରୁନ୍। ତ ଚାଲ ଏଛେନ୍ ଭିଡ଼ିଓ ଶୁରୁ କର୍ମା। ତ ଫାର୍ଷ୍ଟ ଆମେ ଗୁଗଲ କ୍ରୋମ୍ କୁ ଓପନ୍ କର୍ମା। ଓପନ୍ କଲା ପରେ ଏନେ ସର୍ଚ୍ଚ କର୍ମା subhadra.odisha.gov.in। Click କଲା ପରେ, ସର୍ଚ୍ଚ କଲା ପରେ ଇନେ ଆମେ ଇ ପେଜଟା ଆସ୍ବା। ତାପରେ ଇନେ ଦିଆହେଇଛେ ଦେଖୁନ୍, ଡିପାର୍ଟମେଣ୍ଟ ଲଗଇନ୍ ଆର୍ CSC login ରେ କ୍ଲିକ୍ କର୍ମା। ତାପରେ ଇନେ ଲେଖା ହେଇଛେ ଏଜେନ୍ସି ଲଗଇନ୍ ରେ କ୍ଲିକ୍ କର୍ମା। ଯେତେବେଲେ କ୍ଲିକ୍ କର୍ମା, ଟିକେ ଲୋଡିଂ ନେବା ଆରୁ CSC ID login କରବାକେ ପଡ଼ବା। ମୁଇଁ ପହଲାରୁ ଲଗଇନ୍ କରିଛେଁ, ହେଥିର୍ ଲାଗି ମୋରଟା ପାରେକେ ଡ୍ୟାସବୋର୍ଡ ଆସିଗଲା। ତାପରେ ଇନେ ଦେଖୁନ୍, ନ୍ୟୁ ଆପ୍ଲିକେସନ ରେ କ୍ଲିକ୍ କଲା ପରେ ଇନେ ଦେଖୁନ୍, ଆଧାର ନମ୍ବର ମାଗବା। ଆଧାର ନମ୍ବର ଦେଲା ପରେ ଆମେ ସବମିଟ ରେ କ୍ଲିକ୍ କର୍ମା। ସବମିଟ ରେ କ୍ଲିକ୍ କଲା ପରେ ଦେଖୁନ୍, ଟିକେ ଟାଇମ୍ ଲାଗବା। ଦେଖୁନ୍, ଇନେ ଆସିଗଲା ୟୁଜର କନସେଣ୍ଟ, ଇଟା ପଢ଼ିକରି ଇନେ ଟିକ୍ ମାରମା ଆର୍ ପ୍ରୋସିଡ୍ ଟୁ ଭେରିଫାଏ eKYC ରେ କ୍ଲିକ୍ କର୍ମା। ଯେତେବେଲେ eKYC ରେ କ୍ଲିକ୍ କର୍ମା, ଇନେ ତିନଟା ମେଥଡ ଅଛି। ଗୁଟେ ହେଲା OTP, ଗୁଟେ ହେଲା ଫିଙ୍ଗରପ୍ରିଣ୍ଟ, ଗୁଟେ ହେଲା ଆଇରିସ୍ ସ୍କାନ୍। ତ ଆମେ ପହଲା OTP ରେ କ୍ଲିକ୍ କର୍ମା। OTP ରେ କ୍ଲିକ୍ କଲା ପରେ ଦେଖୁନ୍, ତାପରେ ଆମେ ଷ୍ଟାର୍ଟ eKYC ରେ କ୍ଲିକ୍ କର୍ମା। ଯେତେବେଲେ ଷ୍ଟାର୍ଟ eKYC ରେ କ୍ଲିକ୍ କଲା ପରେ ଯେନ୍ ଆଧାର କାର୍ଡରେ, ଇ କଷ୍ଟମର ଆଧାର କାର୍ଡରେ ଯେନ୍ ମୋବାଇଲ ନମ୍ବର ଲିଙ୍କ ହେଇଛେ, ସେ ମୋବାଇଲ ନମ୍ବର କେ ଗୁଟେ OTP ରେ ଯିବା। ସେ OTP ଇନେ ଫିଲ୍ କର୍ମା। ଦେଖୁନ୍, ସେ OTP ଟା ସେ ମୋବାଇଲ ନମ୍ବର କେ ସେଣ୍ଡ ହେଇଗଲା। ସେ OTP ଇନେ ଫିଲ୍ କର୍ମା ଏଛେନ୍। ତ ଚାଲ ଆମେ OTP fill up କର୍ମା। ତାପରେ ଇନେ ଭେରିଫାଏ ରେ କ୍ଲିକ୍ କର୍ମା। ଯେତେବେଲେ ଭେରିଫାଏ ରେ କ୍ଲିକ୍ କଲା ପରେ ଦେଖୁନ୍, ଟିକେ ଲୋଡିଂ ହେବା ଆଉ ନେକ୍ସଟ ପେଜ କେ ଯିବା। ଦେଖୁନ୍, ଇନେ ଏଛେନ୍ ଆପ୍ଲିକେସନ ଫର୍ମ ଆସିଗଲା। କଷ୍ଟମରର ସବୁ ଫିଲ୍ ଅପ୍ କରବାକେ ପଡ଼ବା ଏଛେନ୍। ତ ପହଲାରେ ଦେଖୁନ୍, ଆଧାର ନମ୍ବର ଅଟୋମେଟିକ୍ ଫିଲ୍ ଅପ୍ ହେଇକରି ଆସବା। ସେକେଣ୍ଡରେ କଷ୍ଟମରର ନାଁ ବି ଫିଲ୍ ଅପ୍ ହେଇକରି ଆସବା। ଥାର୍ଡରେ ଇନେ ଟାଇପ୍ କର୍ମା, CO type କର୍ମା, କେୟାର ଅଫ୍ ଟାଇପ୍ କର୍ମା, ହଜବେଣ୍ଡ। ତାପରେ ଇନେ ହଜବେଣ୍ଡର ତଲେ ନାଁ ଦେମା। ତାପରେ ଇନେ କ୍ୟାଟାଗୋରୀ ସିଲେକ୍ଟ କର୍ମା ଆର୍ OBC ଦେମା। ଇନେ ହେତକର୍ ଡିଜେବିଲିଟି, ଭିନ୍ନକ୍ଷମ ଅଛେ କି ନାଇଁ ନ ବୋଲିକରି ଦେମା, ଆମେ ନୋ କର୍ମା। ତାପରେ ଇନେ ଆମେ ଦେମା mobile number link with Aadhaar number। Mobile number, ଆଧାର କାର୍ଡରେ ଯେନ୍ ମୋବାଇଲ ନମ୍ବର ଲିଙ୍କ ହେଇଛେ, ସେ ନମ୍ବରଟା ଇନେ ଦେମା। ତାପରେ ଇନେ ଅଲ୍ଟରନେଟ୍ ମୋବାଇଲ ନମ୍ବର ଦେମା, ଯେନ୍ଟା ବି ଆଉ ଗୁଟେ ମୋବାଇଲ ନମ୍ବର ଅଛେ। ତାପରେ ଆମେ ଇନେ ୟେସ୍ ରେ କ୍ଲିକ୍ କର୍ମା। ଇନେ ବି ୟେସ୍ ରେ କ୍ଲିକ୍ କର୍ମା। ତାପରେ ଇନେ ଦେଖୁନ୍, ଡିଷ୍ଟ୍ରିକ୍ଟର ନାଁ ଦେମା ବଲାଙ୍ଗୀର। ତାପରେ ଦେମା ରୁରାଲରେ କ୍ଲିକ୍ କରି କରି ଇନେ ବ୍ଲକର ନାଁ ଫିଲ୍ ଅପ୍ କର୍ମା। ତାପରେ ଇନେ ଗ୍ରାମ ପଞ୍ଚାୟତର ନାଁ ଫିଲ୍ ଅପ୍ କର୍ମା। ତାପରେ ଭିଲେଜର ନେମ୍ ସିଲେକ୍ଟ କର୍ମା। ଦେଖ, ଇନେ ଆଧାର ଲିଙ୍କେଡ୍ ବ୍ୟାଙ୍କ ନେମ୍ ଇନେ ଅଟୋମେଟିକ୍ ଆସିଯିବା। ତାପରେ ଆମେ ତ ଇନେ ଦେଖୁନ୍, ଆବେଦନ ଫର୍ମ କେ ଇ ଟାଇପ ରେ ସ୍କାନ କରି କରି, ଦୁଇ ପେଜ କେ ସ୍କାନ କରି କରି ମର୍ଜ କରିଦେବେ ଦୁଇ ପେଜ କେ। ତାପରେ ନାଁ ଚେଞ୍ଜ କରିଦେବେ। ନାଁ ଚେଞ୍ଜ କଲା ପରେ ଦେଖୁନ୍, ତାପରେ ଦେଖୁନ୍, ପୋର୍ଟାଲ ଇନେ ଅପଲୋଡ ରେ କ୍ଲିକ୍ କର। ଆମେ ପହଲାରୁ ଅପଲୋଡ କରିଦେଇଛେଁ, ସେଥିର୍ଲାଗି ଇନେ ନାଁ ଦେଖେଇ ଦଉଛି। ତାପରେ ଆମେ ଯିମା ତଲକେ, ଇନେ କ୍ଲିକ୍ କର୍ମା ଆର୍ ଇନେ ବି ସବୁଠାରେ କ୍ଲିକ୍ କର୍ମା। ତାପରେ ଇନେ ଦେଖୁନ୍, ପ୍ଲେସ୍ ରେ ଆମେ ନିଜର୍ ଗାଁ ନାଁ ଦେମା ଆରୁ ତାପରେ ସବମିଟ ରେ କ୍ଲିକ୍ କର୍ମା। ଯେତେବେଲେ ସବମିଟ ରେ କ୍ଲିକ୍ କର୍ମା, ଫେର୍ ହେ ପ୍ରିଭ୍ୟୁ ଆପ୍ଲିକେସନ ଦେଖାବା। ଆମେ ନାଁ ସବୁ ଡିଟେଲ ତା କଷ୍ଟମରର ଫିର୍ ସେ କନଫର୍ମ କରିଦେମା, ଠିକ୍ ଅଛି କି ନାଇଁ ନ ବୋଲିକରି। ତ ଆଉ ଗୁଟେ ଜିନିଷ୍, ଯେତେବେଲେ ସବମିଟ କରବାର ଆଗରୁ ଠିକ୍ ସେ ଦେଖୁନ୍, କଷ୍ଟମରର ଡିଟେଲ ସହି ଅଛେ କି ନି, ନାଇଁ ତ ଆପଣମାନେ ସବମିଟ କଲା ପରେ ଏଡିଟ୍ ଆଉ କରି ହେବନି। ତ ଚାଲ ଆମେ କନଫର୍ମ କର୍ମା ଆଉ ଦେଖମା କଷ୍ଟମର ନାଁ ଠିକ୍ ଅଛି କି ନି, ଆପ୍ଲିକେସନ୍ ଫର୍ମ ସହିଟା ଅପଲୋଡ଼ ହେଇଛି କି ନି ହେବାର୍। ତ ଦେଖୁନ୍, ତଲେ ଗୁଟେ ପ୍ରୋସିଡ୍ ଚିହ୍ନା ଅଛି, ଦେଖୁନ୍ ଏଇଟା। ତାପରେ ଏଠି ଆମେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଟିକେ ଲୋଡ଼ିଂ ନେବା। ତ ଦେଖୁନ୍, ଇନେ "Congratulation, application submitted successfully" ଲେଖିକରି ଆସିଗଲା। ଆର୍ ଇନେ ଲେଖଲା ଆପ୍ଲିକେସନ୍ ନମ୍ବର ବି ଆସିଗଲା। ଭ୍ୟୁ ଆକ୍ନଲେଜମେଣ୍ଟରେ କ୍ଲିକ୍ କଲା ପରେ ଦେଖୁନ୍, ସୁଭଦ୍ରା ଯୋଜନାର ପ୍ରାପ୍ତି ସ୍ୱୀକୃତି ଫର୍ମ ଆସିଯିବା। ଇ ଫର୍ମକେ ଆମେ ପ୍ରିଣ୍ଟ କର୍ମା ଆଉ କଷ୍ଟମରକେ ଦେମା। ଆଉ ଗୁଟେ କଥା ମନେ ରଖିଥୁନ୍ ଯେ ଇଟା କଲର୍ ପ୍ରିଣ୍ଟରେ ପ୍ରିଣ୍ଟ କରି କରି କଷ୍ଟମରକେ ଦେବେ। ତ ଆଉ ଗୁଟେ ଜିନିଷ୍, ଯେତେବେଲେ ରେଜିଷ୍ଟ୍ରେସନ ହେଇସାରିଲା ପରେ ଦେଖୁନ୍, ହୋମ୍ ଡ୍ୟାସବୋର୍ଡକେ ପଲେଇବେ, ହୋମ୍ ପେଜ୍‌କେ। ଏନେ ଦେଖୁନ୍, ସବମିଟେଡ୍ ଆପ୍ଲିକେସନରେ ବି ଆପଣ ଦେଖିପାରବେ କେତେଟା ସବମିଟ୍ କରିଛନ୍ ଆପ୍ଲିକେସନକେ। ତ ଯେତେବେଲେ ଆମେ ପ୍ରିଣ୍ଟ ନେଇ ବି କରି ପାରଲେ, ଇନୁ ଆମେ ଆକ୍ନଲେଜମେଣ୍ଟ ନମ୍ବରକେ ପ୍ରିଣ୍ଟ କରି କରି ଫିର୍ ଦେଇ ପାରମା। ତ ମୋର୍ ଭିଡିଓ କେନ୍ତା ଲାଗଲା? ଭଲ୍ ଲାଗଲା ବେଲେ କମେଣ୍ଟ କର ଆର୍ ସେୟାର କର। ଜୟ ହିନ୍ଦ, ଜୟ ଭାରତ।